ଆଉ ଆଜି ହଉଛେ 4 ଜୁଲାଇ, ଆଉ ଆଜି ମୋର୍ ଜନ୍ମଦିନ। ଯେ ମତେ ହେଇଗଲା 21 ବର୍ଷ ମତେ କମ୍ପ୍ଲିଟ ହେଇଗଲା, 22 ଆରମ୍ଭ ହେବା, starting. Happy birthday. Thank you, thank you ଭାଇ। ରାତିରେ 12 ବଜେ ହିଁ ସେଟା ସରପ୍ରାଇଜ ଦିଆ ହବା। ଆଜି ଗୋଟେ ଖାସ୍ ଲୋକର ସରପ୍ରାଇଜ, ବହୁତ ଖାସ୍ ଲୋକ। ହେଲା। ବଢିଆ ସରପ୍ରାଇଜ। ପୁରା ବାହାରି ଗଲୁ ନା ଆମେ ରାତିରେ, ଯେନ୍ ହେବା ଅଟକିକିରି ସେ ଜିନିଷଟା କରମୁ। 12:02। Hello guys, welcome to Hari Rajput Vlogs. ମୋର୍ ଭାଇ କିଛି କହେବେ? ଆଜି ରାତିରେ ବହୁତ ଲେଟ୍ ହେଲାନ, ଆମେ ଯାଉଛୁ ଗୁଟେ ବହୁତ ବଡ଼ କରବାର ଅଛି ଜିନିଷଟେ, ହେଥିଲାଗି ଯାଉଛୁ, ଏବେ ବାହାରିଲୁ ନ। ହେଲା। ଆଉ ତୁମେ ଦେଖ ସେଟା କେନ୍ ସରପ୍ରାଇଜ ଦିଏ। ରାତିରେ 12 ବଜେ ହିଁ ସେଟା ସରପ୍ରାଇଜ ଦିଆ ହବା। ଆଜି ଗୋଟେ ଖାସ୍ ଲୋକର ସରପ୍ରାଇଜ, ବହୁତ ଖାସ୍ ଲୋକ। ହେଲା। ବଢିଆ ସରପ୍ରାଇଜ। ପୁରା ବାହାରି ଗଲୁ ନା ଆମେ ରାତିରେ, ଯେନ୍ ହେବା ଅଟକିକିରି ସେ ଜିନିଷଟା କରମୁ। ଆମେ ଦେଖି ପାରୁଥିବେ, ଆମେ କାରରେ ଯାଉଛୁ ଏଟା। ଆଉ ଅଭିଷେକ ଭାଇ ଏଟା ଗାଡ଼ି ଚଲାଉଛନ୍। ଶଙ୍କର ଭାଇ, କାଣା କହେବ? କିଛି ନାଇଁ ଦା। ଝୁମରା ଲାଗୁଛେ କେଁ? ନାଇଁ, ନାଇଁ। ହ୍ୟାଲୋ ଗାଇସ୍, ତ ଫାଇନାଲି ଆମେ ଯେନ୍ ଡେଷ୍ଟିନେସନ ପହଞ୍ଚିବା ସେ ଜାଗାକେ ପହଞ୍ଚି ଗଲୁନ। ଆର୍ ତୁମକୁ ଦେଖଉଛୁ ସରପ୍ରାଇଜ ଆକ୍ଚୁଆଲରେ କାଣା ଯେ ଏବେକା ତୁମକୁ ଟିକେ ଟାଇମ ଭିତରେ, 2 ମିନିଟ ଭିତରେ ଜଣା ପଡ଼ବା। ଚલો ତ ଭାଇ, ଯାଉଁ। କିଛି ଟାଇମ ଭିତରେ ସରପ୍ରାଇଜ ଦେବାକେ ପଡ଼ବା ଆମକୁ ଯାହା ହେଲେ ବି। ତ ଏଇ ସରପ୍ରାଇଜ ଭିତରେ ବାଦଲ ଭାଇ, କାଣା କହେବ ଏଇ ସରପ୍ରାଇଜ ଭିତରେ ଟିକେ କହ। କାଣା ଆର୍ କହମା, ଆମେ ଶୋଇଥିଲୁ ନା, ମତେ ମାନେ ଧରି ଆନିଛନ୍। ଆର୍ ଦେଖ, ମୋର୍ ବସ୍, ଏଟା ଗୋଟେ ମୋର୍ 4 ବର୍ଷ ପୁରୁଣା ଆମର୍ ବସ୍। ତାକର୍ ଗାଡ଼ି ଦୂରେ ଲାଗି। ଦେଖିପାରୁଥିବ ଆମର୍ ଫଟଫଟି। ତ ଗାଇସ୍, ଟିକେ ୱେଟ୍ କର ଯେନ୍, ଆର୍ ଯେନ୍ ହିସାବରେ ଗୋଟେ ମାହୋଲଟେ ବନବା, କ୍ରିଏଟ୍ ହେବା, ସେଟାକେ ଦେଖିକି ତୁମେ ବହୁତ ଖୁସି ହେଇଯିବ ଆର୍ ବହୁତ ହ୍ୟାପି ହେବ। ଏଟା ସବୁ ସେଟଅପ୍ ମାନେ ଚାଲିଛେ ଏଟା। ଏଟା ଫାଇନାଲ ଏଟା ଆମର୍ ଭାଇ ରାଜ ଭାଇଟା ଚାଲି କରୁଛନ୍ ସେଟଅପ୍ ଏଟା। ଏଟା ସବୁ ରେଡି ହେଇଯାଇଛେ। ଆଉ ଯାର ସରପ୍ରାଇଜ ସେ ଭାଇ ଟିକେ ବହୁତ କିଛି ଦୂରେ ଅଛନ୍। କେକ୍ ତ ଦେଖିଲେ ନ? କାର ବାର୍ଥଡେ ଯେ ସବ୍ କମେଣ୍ଟରେ ଲେଖ, ହେଲା। ଦେନ୍ ତାପରେ ଆମକୁ ଜଣାବ କି କାର ବାର୍ଥଡେ ଯେ ନା ୱିଶ୍ କରବ। ଆଉ ଆମେ ଏତ୍କି ଚାହୁଁଛୁ ଯେ ନା ଗୁଟେ ଏନ୍ତା ଟାଇମରେ ହର୍ନ ବଜେଇ ଦେଲା ଭାଇ। ବ୍ଲେସିଂ ହଉଛେ ବହୁତ ବଡ଼ ଜିନିଷ। ତ ଆଗକେ ଦେଖ କାଁ ହଉଛେ ଯେ। ଟାଇମ ହେଇଗଲାନ। ଗୋଟେ ବଡ଼ ସରପ୍ରାଇଜ, 12 ହିଁ ଫାଇନାଲ ହେଇଗଲା। ଆସ, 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 ଆସ। ଆସ। ଚલો, ଚલો, ଚલો। ଏ, ଅଧାରେ ଫାଟ, ହେତ୍କି ନି କେଁ? ହେତ୍କି ନ ହେଲା କେନ୍ତା ବୋଲଛେ ମୁଇଁ। ହେତ୍କି? ଆଇଲା ନି? ଗାଇସ୍, ତ ଦେଖିପାରିଲେ ବାର୍ଥଡେ ସେଲିବ୍ରେସନ, ଦା ମାନେ ଭଲ ଭଲ ସରପ୍ରାଇଜ ଦେଲେ। Thank you ଦା, ସମସ୍ତଙ୍କୁ thank you. Welcome ଭାଇ, ଗଡ୍ ବ୍ଲେସ୍ you. ଏଟା କାର ପ୍ଲାନିଂ ଥିଲା ଏଟା? କାର ପ୍ଲାନିଂ ଥିଲା ଏଟା? ରାଜ। ରାଜ ପାର୍ଟନର ବା, ଏଟା ଆମର MD ର ସବୁ ଏଟା ଥିଲା। ଭୋକାଲ ଗ୍ରୁପ, ଏଟା ଦେଖ, ଭୋକାଲ ଗ୍ରୁପ, ଚଟ୍ ଚଟ୍। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଥିବ? ଭଲ୍ ଥିବ ତ? ଆପଣମାନଙ୍କୁ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛେ। ଆଉ ଆଜି ହଉଛେ 4 ଜୁଲାଇ, ଆଉ ଆଜି ମୋର୍ ଜନ୍ମଦିନ, ଯେନ୍ଟା କି ଆଜି ମତେ ହେଇଗଲା 21 ବର୍ଷ ମତେ କମ୍ପ୍ଲିଟ ହେଇଗଲା। ବର୍ତ୍ତମାନ ମତେ 22 ଚାଲବା, 22 ଆରମ୍ଭ ହେବା, starting. Happy birthday. Thank you, thank you ଭାଇ। ଆଉ କାଲି ରାତି ଭାଇମାନେ, ମୋ ଦାଦାମାନେ ସବୁ ବହୁତ ହିସାବେ ମତେ ସରପ୍ରାଇଜ ଦେଲେ। ଆଉ ରାତିରେ ପାଖାପାଖି 12-1 ବଜେ ଆମେ ଯାଇକିରି 15-20 କିଲୋମିଟର ଯାଇକିରି ସେ ଜାଗାରେ ଆମେ ବାର୍ଥଡେ ପାଳନ କରି ସାରିଲୁନ। ବର୍ତ୍ତମାନ ସକାଳୁ ଉଠି ଉଠା କରି ମୋର କାମ ଧାମ ଟିକେ ସାରିକିରି ଏବେ ଜଷ୍ଟ ଆମେ ବାହାରି ପଡୁଛୁ ମନ୍ଦିର ଯିବାର ଲାଗି। ଆଉ ଘରୁ ଜଷ୍ଟ ବାହାରି ଗଲୁ ନା ଭାଇ? ବେଲେ ଆଜି କେନ୍ତା କାଣା ହେବା? ପ୍ଲାନିଂ, ପ୍ଲାନିଂ। କିଛି ହେବା ଭାଇ, ଆଗକେ ଦେଖି ଚାଲ କାଣା ହେବା ଯେ ଭିଡିଓରେ ତ ସବୁ। ହଁ, ତ ବର୍ତ୍ତମାନ ଏବେ ଆମେ ଯାଉଛୁ ରାଜକେ, ବିକ୍ରମ ଦାଦାକେ ଆମେ ଏବେ ପିକ୍ କରମୁ, ଆଉ ଦେନ୍ ଯାଇକରି ଆମେ ଯିମୁ ମା ରାମଚଣ୍ଡୀ ମହାପ୍ରଭୁଙ୍କର ନେ। ତେଣ୍ଡା। ତେଲେଣ୍ଡା, ଆମର ଇନୁ ପାଖାପାଖି 15 କିଲୋମିଟର। ଚାଲୁନ୍ ଯିମା, ମହାପ୍ରଭୁଙ୍କର ଦର୍ଶନ କର୍ମା, ତାରପରେ ଆଜି ଶୁଭ କାମ, ଆଜି ମୋର ଜନ୍ମଦିନକେ ଆଗକେ ବଢ଼ାମା। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥିବେ ଆଉ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ବର୍ତ୍ତମାନ ତ ଭ୍ଲଗ୍ ମାନେ ପୁରା କଣ୍ଟିନ୍ୟୁ କର୍ମା, ଯେନ୍ତା କି ଆମେ ଟ୍ରାଭେଲିଂ କରିକିରି ଭିଡିଓ ମାନେ ବନାମା। ଆପଣମାନଙ୍କ ଖାଲି ସପୋର୍ଟ ଟିକେ ଦରକାର ମତେ, ଯେନ୍ତା କି ମୁଇଁ ଆଗକେ ଯାଇପାରମି, ବୁଝିପାରିଲେ? ଆଉ ଆପଣମାନଙ୍କର ଲାଗି ଏବେ ମୁଇଁ ବହୁତ କିଛି କରିପାରୁଛେଁ, ଆପଣଙ୍କ ବିନା ମୁଇଁ କିଛି ନୁହେଁ ସେ। ଆପଣମାନେ ଏନ୍ତା ପ୍ୟାର ମହବ୍ବତ ମତେ ଦେଉଥାଉନ୍ ଆଉ ମତେ ସପୋର୍ଟ କରୁଥାଉନ୍। ସକାଳୁ କାଲି ରାତି ଠାନୁ ମତେ ଖାଲି ୱିଶ୍ ଆଉଛେ, ୱିଶ୍ ଆଉଛେ, ଖାଲି ଇନଷ୍ଟାରେ, ଫେସବୁକରେ, ହ୍ୱାଟ୍ସଆପରେ, ସବୁଆଡ଼େ ବହୁତ ପ୍ୟାର ମିଲୁଛେ ଆଉ ମତେ ବହୁତ ଭଲ ଲାଗୁଛେ ବି। ଚାଲୁନ୍ ଯିମା। ଆଉ ବର୍ତ୍ତମାନ ଆଜି ମୌସମଟା ପୁରା ଖରାପ ଅଛେ, ବର୍ଷା ପୁରା ବର୍ଷା ବର୍ଷା ପାଗରେ ପୁରା ଖତରା ଖତରା ପାଗ କରୁଛେ, ଜାଣିଛ ତ? ଚାଲୁନ୍। ଗାଇସ୍, ଫାଇନାଲି ପଲେଇ ଆସିଲୁନ ମା ରାମଚଣ୍ଡୀ ତେଲେଣ୍ଡା ଏଇଟା। ଦେଖିପାର, ପୁରା ସୁନସାନ ଏରିଆକେ ଆସିକି ଯେନ୍ ଭିଡିଓ ଫିଡିଓ ଚାଲିଛେ, ଏଇଟା ଫଟୋ ଫଟୋ ଚାଲିଛେ ଆମର ଦା ମାନଙ୍କର। ଶୁଭମ ଦା ଦୟା କଲେ ଏଇଟା ଆସିଲେ ଫଟୋ ଟିକେ ଖିଚବାର ଲାଗି। ଯାକେ ଫଟୋ ଫଟୋ ଉଠାବାର ଥିବା ଦାର ନେ କଣ୍ଟାକ୍ଟ କର, ଆମର ଶୁଭମ ଦା ନେ। ପୁରା ଜିରୋ ପଏଣ୍ଟ, ଆମର ସୋନପୁରର ଜିରୋ ପଏଣ୍ଟ ଏଇଟା ଦେଖ। ଇଆଡ଼େ ବି ସୁନସାନ, ସୁନସାନ, ପୁରା ସୁନସାନ ରୋଡ। ଦେଖୁନ୍, ଦେଖୁନ୍, ଦେଖୁନ୍। ହେ ଗାଇସ୍, ତ ଦେଖିପାରିଲେ ଆମର ଭ୍ଲଗ୍ଟା, ଯେନ୍ଟା କି ମୋର ବାର୍ଥଡେ ଭ୍ଲଗ୍ ଥିଲା। ତ ଆପଣମାନଙ୍କୁ ଯଦି ଭ୍ଲଗ୍ଟା ଭଲ୍ ଲାଗିଥିବ, ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ ନିହାତି ଭାବରେ କରିବେ। ଆପଣମାନଙ୍କ ଟିକେ ସପୋର୍ଟ ଦରକାର। ଆଉ ଭ୍ଲଗ୍ଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଯିମା ଯାଉଁ ଶୁଇମା। ଆପଣମାନଙ୍କୁ ଗୁଡ୍ ନାଇଟ୍। ଜୟ ମା ସମଲେଇ। ସମସ୍ତଙ୍କୁ ଭଲସେ ରଖିଥାଉନ୍। Good night.